ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ତ ଆଜ୍ ଆମେ ପଲେଇ ଆଇଛୁଁ, ଆମର୍ ଗାଁନେ ହଉଛେ ଯାତ୍ରା। ତ ଇଟା ହଉଛେ ଆମେ ଟିକଲିପୁରା ଯାତ୍ରା ଦେଖବାର୍ ଲାଗି ପଲେଇ ଆଇଛୁଁ। ଇଟା ସୁମିତ ଦା, କିରଣ ଦା, ଦେବା ଦା, କାହ୍ନା ଦା, ଇଟା ପଲେଇ ଆଇଛୁଁ, ଦେଖୁଥିବେ। ପଛଆଡ଼େ ଇଟା ଯାତ୍ରା ହଉଛେ, ତ ଏଖେନ୍ ଆମେ ଯିମୁ, ଭିଡିଓକେ ଲାଷ୍ଟ ତକ୍ ଦେଖବେ। ବୋଲୋ ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଫାଇନାଲି ଭାଇମାନେ, ଇଟା ଯାତ୍ରାକେ ଆମେ ଏଣ୍ଟର କର୍ମା, ତ ଯାତ୍ରା ପୁରା ଫୁଲ୍ ଭିଡ଼ ଲାଗିଛେ, ଦେଖି ପାରୁଥିବେ ଇଟା। ଭାଇମାନେ, ଭିଡିଓକେ ସ୍କିପ୍ ନାଇଁ କରେ, ଫୁଲ୍ ଦେଖବେ, କାହିଁକି ଆପଣମାନକେ ମୁଇଁ ଦେଖାବି ପୁରା ଯାତ୍ରା ଯେତ୍କି ମାନେ ଭିଉ ଅଛେ ସବକେ ଦେଖାବି। ଏମାନେ ଦେଖିପାରୁଥିବେ ମାନେ ସବୁ ମିଠା ଦୁକାନ ମାନେ ବି ଅଛେ, ଭେରାଇଟି ଭେରାଇଟି ଦୁକାନ ମାନେ ବି ଅଛେ ଇରାଥି। ଆଉ ଆମର୍ ଇ ଟିକଲିପଡ଼ା ଯାତ୍ରାଟା ଫେମସ୍ ହେ, ଯେନ୍ଟା କି ଆମର୍ ସବୁ ବରଷ୍ ହେସି। ଆମର୍ ରଥ ଟଣା ଷ୍ଟାର୍ଟ ହେଇଗଲାନ ଇଟା। ତ ଭାଇମାନେ, ଇଟା ସବୁ ଆମର୍ ଗାଁ ସବୁ ଯାତ୍ରା ଦେଖବାର୍ ଲାଗି ଇଟା ଆସିଛନ୍, ଦେଖିପାରୁଥିବେ। ମନ୍ଦିର୍ ଆଡ଼େ ଇଟା ଆସୁଛନ୍, ଯାତ୍ରା ଆଡ଼େ ଯାଉଛନ୍, ଦେଖିପାରୁଥିବେ। ତ ଭାଇମାନେ, ଆମର୍ ଇ ଯାତ୍ରା ଦେଖବାର୍ ଲାଗି ବହୁତ ଦୂରନୁ ଲୋକରା ବି ଆସୁଛନ୍। ଆଖର୍ ପାଖର୍ ଗାଁ ଯେତ୍କି ବି ଅଛେ, ସବୁ 3-4 କିଲୋମିଟର ଦୂର ଯେତ୍କି ବି ଗାଁ ଅଛେ, ସବୁ ଇନେ ଯାତ୍ରା ଦେଖବାର୍ ଲାଗି ଆସୁଛନ୍। ଜୟ ଜଗନ୍ନାଥ। ତ ଭାଇମାନେ, ଆମର୍ ରଥ୍ ନି ଅଟକିଛନ୍ ଦର୍ଶନ କରାବାର୍ ଲାଗି। ଇନେ ଛୋଟ୍ ଛୋଟ୍ ଛୁଆମାନକେ ସବୁ ଦର୍ଶନ କରଉଛନ୍, ବାକି ମାନେ ବି ଦର୍ଶନ କରୁଛନ୍, ଯେତ୍କି ବି ଅଛନ୍, ଇନେ ଯେତ୍କି ବି ଛାଡ଼ିଛନ୍। ଏ ଆମର୍ ଭାଇମାନେ ଅଛନ୍, ଏଇଠି ଗୋଟେ ଅଟକିଛନ୍, ସେମାନେ ଦେଖବାର୍ ଲାଗି ଚାହୁଁଛନ୍ ଆମର୍ ମାନକେ। ଇନେ ଦର୍ଶନ କରୁଛନ୍ ଛୁଆମାନେ, ଦେଖିପାରୁଥିବେ ଆପଣମାନେ। ଓ ଭାଇମାନେ, ଆମର୍ ଯାତ୍ରାଟା ପୁରା ରୋଡ୍ ସାଇଡ୍ ଲାଗିକିରି ହଉଛେ ଯାତ୍ରା, ଯେନ୍ଟା କି ଆପଣମାନେ ରୋଡ୍ ନୁ ବି ଦେଖିପାରବେ। ତ ଭାଇମାନେ, ଆପଣମାନେ ଦେଖିପାରୁଥିବେ ପୁରା ଭିଉ ଇନ ଯାତ୍ରାର। ଇହାଦେ ପୁରା ଫୁଲ୍ ଭିଡ଼ ଭାଡ଼ ଚାଲିଛେ ଯାତ୍ରା। ଗୁଟେ ବି ଦୁକାନ ଖାଲି ନାଇନ, ଦେଖିପାରୁଥିବେ। ପଛେ କହ, ଘୁଚିଲୁଟା ରିଭର୍ସ କରିକି ଆଗାଡ଼ି ଆଉଛୁ। ଜୟ ଜଗନ୍ନାଥ। ଭାଇମାନେ, ଭିଡିଓକେ ସ୍କିପ୍ ନାଇଁ କରେ, ଫୁଲ୍ ଦେଖବେ, କାହିଁକି ଆପଣମାନକେ ମୁଇଁ ଦେଖାବି ପୁରା ଯାତ୍ରା ଯେତ୍କି ମାନେ ଭିଉ ଅଛେ ସବକେ ଦେଖାବି। ତ ଏଇଟା ହଉଛନ୍ ଆମର ବିନୟ ବ୍ରୋ, ଦେଖିପାରୁଥିବେ। ଇଟା ହଉଛେ ମିଠା ଦୁକାନ, ସବୁ ଅଲ୍ ଭେରାଇଟିର ମିଠା ମିଲବା। ଏଟା 150 ଟଙ୍କା ଲେଖା କିଲୋ, ଯିଏ ଯେତ୍କି ନେଇ ପାରଲ। ତ ଭାଇମାନେ, ସବୁ ଗୁପଚୁପ୍ ଦୁକାନ ତ ପୁରା ଫୁଲ୍ ଭିଡ଼ ଅଛେ, ତ ଆମକେ ସୁଖା ଝାଲମୁଢ଼ି ଖାଇ ଲାଗୁଛେ ଏଇଟା। ଭାଇମାନେ, ଯଦି ଭିଡିଓଟା ଭଲ୍ ଲାଗେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଭାଇମାନେ, ଏଟା ଦେଖି ପାରୁଥିବେ, ଏଟା ମୋର୍ ଭାଇମାନେ ଯେତ୍କି ଏଟା ସବୁ ଖାଉଛନ୍ ଗୁପଚୁପ୍। ମଣ୍ଟୁ ଦା। ଦେଖା, ଦେଖା। ଖା, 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 ଖା। ତ ଭାଇମାନେ, ସନ୍ଧ୍ୟା ଟାଇମ୍ ହେଇଗଲା, ତ ଏଇଟା ଭାଇମାନେ ସବୁ ଆଇସ୍କ୍ରିମ୍ ଖାଉଛନ୍, ଦେଖି ପାରୁଥିବେ, ଏଇଟା ଆମେ ଖାଉଛୁଁ। शाबाश बेटा, बहुत बढ़िया मुन्ना। ଜୟ ଜଗନ୍ନାଥ। ଲାଇକ୍ କର, ଫଲୋ କର। ନି ହୋ, ଯାହା ଗୋଟେ କର। ମେଞ୍ଜର ଆଜ୍ଞା ନି ହୋ, ଏନ୍ତା ନି କରବ। ଲାଇକ୍ କମେଣ୍ଟ କର। ଓନ୍ଲି ଫର୍ you creation କେ ସବସ୍କ୍ରାଇବ କର, ଲାଇକ୍ କର, ଆଉ ଘଣ୍ଟି ବଜାବାର କେ କେବେ ନି ଭୁଲବ। ଜରୁର ବଜା, ସେୟାର ବି କରବ, ମୋର୍ ଦୋସ୍ତ, ମୋର୍ ଫ୍ରେଣ୍ଡସ୍, ଏତ୍କି ନ ମୋର୍ ରିକ୍ୱେଷ୍ଟ।